ବିଏନ୍ ନ୍ୟୁଜ୍, ସୁଶାନ୍ତ କୁମାର ଗଡ଼ତିଆ। ଆମେ ଅଛୁ ବର୍ତ୍ତମାନ ଜାରିଙ୍ଗ ପଞ୍ଚାୟତ କାର୍ଯ୍ୟାଳୟନୁ। ଆଉ ଆଜକା ଆମର୍ ଗ୍ରାମ ପଞ୍ଚାୟତରେ କିଛି ସାମାଜିକ ଲୋକ୍, ଭଦ୍ର ଲୋକମାନେ ଆମର୍ ଗାଁରେ ପହେଲାରୁ ସାନିଟାଇଜର, ସାବୁନ ଗୁଟେ ଲେଖା ପ୍ରତ୍ୟେକ ପରିବାରକେ ଦେଇଛନ୍। ଆଜି ପ୍ରତ୍ୟେକ ପରିବାରରେ ଯେତ୍କି ବି ସଦସ୍ୟ ଅଛନ୍, ସମସ୍ତଙ୍କୁ ମୁଣ୍ଡ ପିଛା ଗୁଟେ ଗୁଟେ ମାସ୍କ ବଣ୍ଟନ କରୁଛନ୍। ଆସୁନ୍ ପଚରା ଉଚରା କର୍ମା ଆର୍ ଜାନ୍ମା ସେଟା କିଏ ଦଉଛନ୍ ଆର୍ କେନ୍ ହିସାବେ ଦଉଛନ୍। ଆଚ୍ଛା ଭାଇ, ଆପଣଙ୍କର ପରିଚୟ ଟିକେ ଦେବେ। ମୋର୍ ନାଁ ବିକାଶ ବାଗ, ଜାରିଙ୍ଗ ଗଣ୍ଡାପଡ଼ା। ଆଚ୍ଛା, ଏଇ ଯେନ୍ ମାସ୍କ ମାନେ ବଣ୍ଟନ କରା ହଉଛେ, ଏଇଟା କିଏ ବାଣ୍ଟୁଛେ, କିଏ କେନ୍ ହିସାବେ ବନଉଛନ୍, କିଏ ବନଉଛନ୍, କେନ୍ତା ହିସାବେ ଦଉଛନ୍? ଆମର ଜାରିଙ୍ଗ ଗ୍ରାମର ଡକ୍ଟର ସାନନ୍ଦ ବାଗ, ଯେତେବେଳେ ଆମର ଜାରିଙ୍ଗରେ ପହେଲା କରୋନା ପଜିଟିଭ କେସ୍ ବାହାରିଲା, ସେହି ସମୟରେ କରୋନା ମହାମାରୀର ମୁକାବିଲା କରବାର୍ ଲାଗି ଯାହା ସବୁ ସାମଗ୍ରୀର ଆବଶ୍ୟକତା, ଯଥା ସାବୁନ, ସାନିଟାଇଜର, ହ୍ୟାଣ୍ଡ ୱାଶ, ମାସ୍କ, ଆମର ଗାଁର ପ୍ରତ୍ୟେକ ପରିବାର ଆଉ ମୁଣ୍ଡ ପିଛା ଲୋକଙ୍କୁ ଦେବାର ଲାଗି ସେ ବ୍ୟବସ୍ଥା କରିଥିଲେ। ସେହି ସମୟରେ ସାବୁନ, ସାନିଟାଇଜର ପ୍ରତ୍ୟେକ ପରିବାରକେ ଆମେ ପହଞ୍ଚେଇ ଦେଇଥିଲୁ, କିନ୍ତୁ ମାସ୍କଟା ଆମର ଇନ ଲୋକାଲ ଟେଲର ମାନଙ୍କର ଜରିଆରେ ବନା ଯାଉଥିଲା। ତ ସେତେବେଲେ ଯେନ୍ଟା କଣ୍ଟେନମେଣ୍ଟ ଜୋନ୍ ଥିଲା, ସେ କଣ୍ଟେନମେଣ୍ଟ ଏରିଆକେ ଆମେ ସବୁ ମାସ୍କ, ସାବୁନ, ସାନିଟାଇଜର ସବୁ ଦେଇ ଦେଇଥିଲୁ। କିନ୍ତୁ ଆମର ଗାଁର ବସ୍ତିଟା ମାସ୍କ ବନି ନା ପାରବାର ଲାଗି ସେଟା ନାଇଁ ଦିଆ ହେଇଥି। କିନ୍ତୁ ଭିତରେ ପଞ୍ଚାୟତ ଜରିଆରେ ଯେତେବେଲେ ଚାଉଲ ଦିଆ ହେଲା, ଆମେ ଗୁଟେ ଗୁଟେ ମାସ୍କ ପ୍ରତ୍ୟେକ ବ୍ୟକ୍ତିକେ ଦେଇ ଦେଇଥିଲୁ। କିନ୍ତୁ ଏବେ ସେ ଯାହା ସବୁ ରେଷ୍ଟ ମାସ୍କ ଅଛେ, ସେଟାକେ ଆମେ ମୁଣ୍ଡ ପିଛା, ପ୍ରତ୍ୟେକ ପରିବାରରେ ଯେତେ ଲୋକ ଅଛନ୍, ଆମେ ପଞ୍ଚାୟତରେ ଚାଉଲ ଦେଲା ସମୟରେ ଏବେ ଦଉଛୁ। ଆଉ ଗୁଟେ କଥା, ମାସ୍କ, ସାବୁନ, ସାନିଟାଇଜର ସାଙ୍ଗେ ଯେନ୍ଟା କି ଜନସାଧାରଣ ଜାଗା ଯଥା ନଳକୂପ ଯେନ୍ଟା ବ୍ୟବହାର ହଉଛେ, ହେନ୍ତା ଜାଗାରେ ହ୍ୟାଣ୍ଡ ୱାଶର ବି ବ୍ୟବସ୍ଥା କରୁଥିଲେ ଡକ୍ଟର ସାନନ୍ଦ। ତ ଏଥିରେ ଆମକୁ ଆମର ପଞ୍ଚାୟତର ସପ୍ଲାଏ ଆସିଷ୍ଟାଣ୍ଟ ଯିଏ ଅଛନ୍, ସେ ଆମକୁ ସାହାଯ୍ୟ କରିଥିଲେ। ତାଙ୍କର ଜରିଆରେ ଆମେ ମାସ୍କ ବି କେତେଟା ବନେଇ କରିଥିଲୁ। ଆର୍ ଆମର ଗାଁର ଭାଇମାନେ, ଯେନ୍ତାକି ଆମର ଶିବ ସେଠ, ଅଞ୍ଜନା ସାହୁ, ଏମାନେ ଆମକୁ ବହୁତ ସାହାଯ୍ୟ କରିଥିଲେ। ସେମାନେ ନିଜେ ମାସ୍କ ଆଚ୍ଛା, ଆମର ପଞ୍ଚାୟତର କହିଲ ସପ୍ଲାଏ ଆସିଷ୍ଟାଣ୍ଟ କାଣା ସହଯୋଗ କରିଥିଲେ ସେ? ସେ ଆମେ ଯେତେବେଲେ ମାସ୍କ ଆମର ବେଶୀ ବନି ନାଇଁ ପାରଲା, ଆମେ ତାଙ୍କୁ ପଚରାଲି, ତାଙ୍କର ସାଙ୍ଗେ ମୁଇଁ ଯେତେବେଲେ ଯୋଗାଯୋଗ କଲି, ସେ ତାଙ୍କର ଭଉଣୀ ଜଣେ କିଏ ବନାସନ୍ ମାସ୍କ, ତ ମୁଇଁ ତାଙ୍କୁ କପଡ଼ା ଆଉ ପଇସାଟା ଦେଇଦେଲି। ତ ସେ କାଣା କଲେ, ମତେ ମାସ୍କ ବନେଇକିରି ପ୍ରୋଭାଇଡ କରିଦେଲେ ବହୁତ କମ ସମୟରେ, କମ ପଇସାରେ। ବହୁତ ବହୁତ ଧନ୍ୟବାଦ, ନାଇଁ କି? ତାଙ୍କୁ ବହୁତ ବହୁତ ଧନ୍ୟବାଦ। ଆଉ କିଛି କହବାର୍ କେ ଚାହବ? ଆମର ଇ କାର୍ଯ୍ୟରେ, ଏଟା ତ ଗୋଟେ ମହତ କାର୍ଯ୍ୟ ହେ, ସହଯୋଗ ଯଦି ଆଉ ଟିକେ ବେଶୀ ମିଲି ପାରିଥିତା, ଆମେ ବହୁତ ବଢିଆ ହିସାବରେ ଆଉ ବେଶୀ ଜାଗାକେ ବି କଭର କରି ପାରିତୁ, କିନ୍ତୁ ଟିକେ ସହଯୋଗର ଅଭାବ ହେବାର ଲାଗି ସେ ଜିନିଷଟା ହେତ୍କି ସୁଚାରୁ ରୂପେ ହେଇ ନାଇଁ ପାରଲା। ଆଚ୍ଛା, କିଛି ଦିନ ଆଘନୁ ଏନ୍ତା ଚଉଲ ଦେଲା ବେଲେ ଜାରିଙ୍ଗ ଗ୍ରାମ ପଞ୍ଚାୟତର ସରପଞ୍ଚ ବି ମାସ୍କ ବଣ୍ଟନ କରୁଥିଲେ, ସେଟା କେନ୍ତା? ସେ ଜିନିଷଟା ତ ଆମେ ନାଇଁ ଜାନି ଆଜ୍ଞା, କିନ୍ତୁ ଆମେ ବାଣ୍ଟିବାର ଲାଗି ଦେଇ ଦେଇଥିଲୁ ସେ ସମୟରେ, ଆମରଟା ଗୁଟେ ଗୁଟେ ପଞ୍ଚାୟତ ଜରିଆରେ ଦିଆ ହେଇଛି। ଆଜ୍ଞା। ଠିକ୍ ଅଛି, ଧନ୍ୟବାଦ। Thank you. ଆପଣଙ୍କର ପରିଚୟ ଟିକେ। ମୁଇଁ ଜାରିଙ୍ଗ ଗ୍ରାମ ପଞ୍ଚାୟତର ଯୋଗାଣ ସହାୟିକା। ଆଚ୍ଛା, ଆଜ୍ ଯେନ୍ ପିଲାମାନେ ମାସ୍କ ବାଣ୍ଟୁଛନ୍, ଏଟା କିଏ ବାଣ୍ଟୁଛନ୍, କାଣା, ଏଟା କାଣା ଜାଣିଛ? କିଏ ବାଣ୍ଟୁଛନ୍, ଭାଇମାନେ ତ କହିଦେବେ, ହେଟା ଯେ ଦେଇଛନ୍ ହେଟା। ଆମର୍ ପଞ୍ଚାୟତ ତରଫରୁ ତ ନାଇଁ ଦିଆହବାର୍, ସେମାନେ ଦଉଛନ୍, କିନ୍ତୁ ଆମେ, ସେମାନେ ସିଆଡ଼େ ବାଣ୍ଟୁଛନ୍, ଆମେ ଇଆଡ଼େ ଲଗେଇକିରି ଆସୁଛନ୍, ଦଉଛନ୍। ଡିସିପ୍ଲିନ ବି ମେଣ୍ଟେନ୍ ହଉଛେ। ଆଚ୍ଛା, କିଏ ଦଉଛନ୍, ଏଟା କାଣା ଜାଣିଛ? ହଁ, ଡକ୍ଟର ଭାଇ ଆମର ସାନନ୍ଦ କୁମାର ବାଗ ଦଉଛନ୍ ବୋଲିକିରି ସେ ଭାଇମାନେ କହୁଥିଲେ। କେନ୍ତା ଦଉଛନ୍? କାହାର ପିଛା, ମୁଣ୍ଡ ପିଛା ଦଉଛନ୍ କି କାଣା? ହଁ, ମୁଣ୍ଡ ପିଛା ଦିଆ ହଉଛେ ବୋଲିକିରି ସେମାନେ କହୁଛନ୍। ଧନ୍ୟବାଦ। ତମର ନାଁ କାଣା? ଭାମା ବରିହା। ଭାମା ବରିହା। ଗାଁଟା ଜାରିଙ୍ଗ? ହଁ। ଆଚ୍ଛା, ଏଇଟା ଚଉଲ ନେଇଛ? ହଁ। ଚଉଲ ସାଙ୍ଗେ ଆର୍ କାଣା ଦଉଛନ୍? ଚଉଲ ସାଙ୍ଗେ ମାସ୍କ ଦଉଛନ୍। ମାସ୍କ କେତେଟା ଲେଖା? ଗୁଟେ ଗୁଟେ କାର୍ଡେ କେତେଟା ଲେଖା ମାସ୍କ ଦଉଛନ୍? ଚାରଟା। ଯେତେ ଲୋକ ଅଛନ୍ ସେତେଟା। ସେତେଟା କାର୍ଡ ଦଉଛନ୍। ହଁ। ଆଚ୍ଛା, ଏଇ ମାସ୍କଟା କିଏ ଦଉଛି? ଡାକ୍ତର। କେନ୍ ଡାକ୍ତର ଦଉଛନ୍? ଜାରିଙ୍ଗର ଆମର ଯେନ୍ ଡାକ୍ତରଟେ ଅଛନ୍, ସେମାନେ ଦଉଛନ୍। ଓହୋ, ଡକ୍ଟର ସାନନ୍ଦ ବାଗ୍ କେ? ହଁ।